ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଦୋସ୍ତ ରୋଷ୍ଟ ପ୍ରସନ୍ନ ପଣ୍ଡା। ଠିକ୍ ଭାଇ, ଆମେ ଆସିଛୁଁ ନକଟିଗୁଡ଼ା ଭବାନୀପାଟଣା ଦୁର୍ଗା ମଣ୍ଡପ। ତ ସେ ନକଟିଗୁଡ଼ା ଦୁର୍ଗା ପୂଜା କମିଟି ଆନୁକୂଲ୍ୟରେ ହେଇଛେ ଏଇ ବର୍ଷ ଲାଲକିଲା। ଲାଲକିଲା ଆପଣ ଭବାନୀପାଟଣାରେ ଥାଇ କରି ବି ଦିଲ୍ଲୀର ମଜା ଜାନି ପାରବେ। ଏତ୍କି ବଢ଼ିଆ ଲାଗ୍ବା, ଏତ୍କି ବଢ଼ିଆ ଲାଗ୍ବା, ଏନ୍ତା ଜାଗା ଗୁଟେ ସେଟା, ଆପଣମାନେ ଗଲେ ଏକା ଜାନବେ। ଏତେ ବଢ଼ିଆ ଲାଗୁଛେ ଏଇନେ ନିକା, ମା ଦୁର୍ଗାଙ୍କର କୃପା ଲାଭ କରବେ ଏଇନେ। ଆରୁ ଆପଣମାନେ ବହୁତ ବଢ଼ିଆ ବୁଲାବୁଲି କରି କରି ମୀନା ବଜାର ଫିନା ବଜାର ହେଇକିନା ବହୁତ ବଢ଼ିଆ ଗୋଟେ ପୁରା ତାର ଗୋଟେ ଦେଖନ୍, ଏଇଟା ମାଙ୍କର ପ୍ରସାଦ ମିଲୁଛେ। ଆରୁ ଏଇନେ ମା ଅଛନ୍, ନିଜେ ସ୍ୱୟଂ ବିଜୟ ଅଛନ୍ ଏଇଟା। ଆଉ ଏଇଟା ଦେଖନ୍, ମଣ୍ଡପ କେନ୍ତା ବହୁତ ସଜା ହେଇଛେ ଟୋଟାଲ। ଆପଣଙ୍କର ବାହାରୁ ପୁରା ଲାଇଟିଂ ଫାଇଟିଂ କରିକିନା ଗୋଟେ ବହୁତ ଗୁଡ଼େ ପୁରା ଜାକ ଜମକନେ କରାହେଇଛେ। ପୁରା ଏତେ ବଢ଼ିଆ ଜିନିଷ ଗୋଟେ କରାହେଇଛେ ଯେ ଏଟା ପ୍ରତି ବର୍ଷ ତ ବଢ଼ିଆ ହେସି ଏକା, ଏଇ ବର୍ଷ ତ ଆର୍ ବଢ଼ିଆ ହେଇଛେ, ବହୁତ ବଢ଼ିଆ କରାହେଇଛେ। ପୁରା ଟୋଟାଲ ଲାଇଟିଂ, ମୀନା ବଜାର ଆସିଛେ। ଆପଣମାନେ ସେନେ ଯାଇପାରବେ। ଆପଣମାନେ ଚପଲ ମାନେ ଗୋଟେ 200 ଟଙ୍କା, 150 ଟଙ୍କାରେ ଲେଡ଼ିସ୍ ଚପଲ ମାନେ, ଲେଡ଼ିସ୍ ମାନଙ୍କର ଲାଗି ବହୁତ ବଢ଼ିଆ ହେଇଛେ ନା। ପୁରା ଏନ୍ତା ବୁଲବାର ଜାଗା ଗୋଟେ ହେଇଛେ ନି କେଁ, ଫୁଲ୍ ଟାଇମ୍ ପାସ୍ ହେଇଯିବା ଏଇନେ। ଆପଣମାନେ ଦେଖଲେ ଜାନବେ। ତ ଜଲ୍ଦି ଜଲ୍ଦି ଆସନ୍ ନକଟିଗୁଡ଼ାକେ, ବୁଲାବୁଲି କରି କରି ଯାଉନ୍। କାଏଁ ଯେ ବୋଲେ ବାକି ଜାଗା ମାନକେ ତ ପ୍ରାୟ ନାଇଁ ହେବାର୍ ତା, ତ ନକଟିଗୁଡ଼ାରେ ପୁରା କମ୍ପ୍ଲିଟ୍ ହେଇଗଲା ନା। ତ ଆସନ୍, ଦେଖିକିନା ଯିବେ, ଏତେ ବଢ଼ିଆ ଲାଗ୍ବା ଯେ ଜାନବେ। इड़ा हला पान खाए सैया हमारो, मलमल के कुर्ते पे छींट लाल लाल, पान खाए सैया हमारो। ବହୁତ ବଢ଼ିଆ ପୁରା ମିଠା ପାନ ପୁରା ଖାଇ ପାରବେ, ବନାରସି ମିଠା ପାନ ଏଟା ପୁରା। ଏଟା ମାନେ ଦେଖୁନ୍, ଆପଣମାନେ ଯାଣା କିନନ୍ କି ନାଇଁ କିନନ୍, ଇ ମୁଗଫଲି, ଇ ଯେନ୍ ଚଣା, ଏଟା ମାନେ ଟିକେ କିନବେ, ଗରିବ ଲୋକକେ ସାହାଯ୍ୟ କରବେ। 5-10 ଟଙ୍କା କମାବାର ଲାଗି ବିଚରା ମାନେ ଆସିଛନ୍ ଏନେକେ, ହେଲା। ଛୋଟ ଛୋଟ ବେପାରୀ ମାନକେ ସାହାଯ୍ୟ କରବେ। ଅନଲାଇନ୍ ନେ କିନଲେ କିଛି ଲାଭ ନାଇଁ ଦିଏ, ହେଲା। 50 ଟଙ୍କା ସାମାନ 3 ଟଙ୍କାକେ ଦେବେ ମାତ୍ର କନିକେ, ପୁରା ଡୁପ୍ଲିକେଟ୍ ଆଇଟମ୍। ଇନେ ଯେନ୍ଟା ବି ଆପଣ ସାମ୍ନା ସାମ୍ନି ଅନ୍ the spot ଦେଖିକରି ଆନବେ। ଏଟା ଦେଖୁନ୍, ପୁରା ଖାନା ପିନା ପୁରା ଗୋଟେ ଭରପୁର ମାତ୍ରାରେ ଅଛେ, ପୁରା ଏନ୍ତା ହିସାବେ ଅଛେ, ପୁରା ବୋଲେ ବହୁତ ପ୍ରକାରର ଅଛେ। ଏଟା ତ ମଥୁରା କେକ୍ ସବୁ ବର୍ଷ ଆଇସି, ଆପଣ ଦେଖିଥିବେ, ଏଟା ନୂଆ ଜିନିଷ କିଛି ନାଇଁ ସେ। ବାକି କେତେଟା ନୂଆ ଭେରାଇଟି ମାନେ ବି କରିଛନ୍। ତାପରେ ସେ ଆଲୁ ସ୍ଲାଇସ୍ କରିଛନ୍, କାଣା ଏଟା ମାନେ ଦେଖୁନ୍। ଶସ୍ତା ଶସ୍ତା। ଏଟା ଖାଲି ପୁରା ଚପଲ, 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 ପୁରା ଏନ୍ତା ହିସାବେ ଚପଲ ଅଛେ, 150, 200, ଲେଡ଼ିସ୍ ମାନଙ୍କର ଲାଗି ପୁରା ମୌକା ଅଛେ ଏଟା। ପୁରା ଘର ହଜବେଣ୍ଡ ମାନକେ ପୁରା ଲୁଟି ଦେବେ ପୁରା ଟୋଟାଲ। ଆର୍ ଘର ହଜବେଣ୍ଡ ମାନକେ ପୁରା ପଇସା ମାଗିକିନା ପୁରା 10-10ଟା, 20-20ଟା କିଣି ଦିଅନ୍ ନା ଗୁଟେ ଗୁଟେ ଥରେ। ଆଉ ଏଟା ଯେତ୍କି ଚପଲ, ଏଟା ଫ୍ଲାୱାର, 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 ଏନ୍ତା ପ୍ଲାଷ୍ଟିକ୍ ଫୁଲ୍ ବନା ହେଇଛେ, ତାର ପୁରା ହିସାବ ନାଇଁ ନା। ପୁରା ଏନ୍ତା ବହୁତ ବଢ଼ିଆ ଲାଗୁଛେ। ଏଟା ଗୋଟେ ନୂଆ ଭେରାଇଟି କେତେଟା ଜିନିଷ ଆସିଛେ, ତ ମୁଇଁ ଗଲା ବର୍ଷ ବି ନାଇଁ ଦେଖିଥି, ଏ ବର୍ଷ ଦେଖିଲି। ବହୁତ ବଢ଼ିଆ ଜିନିଷ, ବହୁତ ବଢ଼ିଆ। ଆରୁ ମୁଇଁ ତ ଏନେ ବୁଲିକିନା ବହୁତ ଖୁସି ହେଲି। ଆରୁ ମୁଇଁ ଏବେ ଘରକେ ପଲେଇବି ନା। ଆରୁ ଇନୁ ତ କିଛି ନାଇଁ ନି, ମୁଇଁ ଖାଲି ଗୋଟେ ଗୋଟେ ଆଇସ୍କ୍ରିମ୍ ଖାଇଦେଲି, ଆରୁ ମୁଇଁ ଏବେ ପଲେଇବି, ଆଉ କାଣା କରବି ଆଉ। ତ ମୁଇଁ ପଲଉଛେଁ ଫ୍ରେଣ୍ଡସ୍, ଆପଣମାନେ ଆସବେ, ନକଟିଗୁଡ଼ାକେ ଆସବେ, ବୁଲିକିନା ଯିବେ, କେତେ ବଢ଼ିଆ ଲାଗ୍ବା, ଆପଣମାନେ ନିଜେ ଏକା ଦେଖବେ। ଏନ୍ତା ଫ୍ଲାୱାର୍ସ ମାନେ ଅଛେ, ତ ଏଇ ଫ୍ଲାୱାର୍ସ ମାନେ ଆପଣ କିଣି କରି ନେବେ, ଘରେ ଘରେ ସଜାବେ, ଆଉ ଗୋଟେ ବର୍ଷରେ ଆପଣ ମେମୋରି ପୁରା ରହେବା। ମୁଇଁ ଚଲଲି, ବାଏ।